Hello friends, good evening. ଆଜି ମୁଇଁ ଅଛେ ମୋର୍ ବାଇଗନ୍ ବାରି। ଆଜି ମୋର୍ ବାଇଗନ୍‌କେ ହେଇଗଲା 49 ଦିନ୍। ଆର୍ ଦେଖମା ଆଜି 49 ଦିନରେ ମୋର୍ ବାଇଗନ୍ କେନ୍ତା ହେଇଛେ। ଦେଖୁନ୍, ଏତେ ଗ୍ରୋଥ୍ ହେଇଛେ। ବର୍ଷା ଲାଗି ତ ଫଙ୍ଗସ୍ ଲାଗି ଯାଉଛେ ବହୁତଟେ। ହେନ୍ତା ହେଇଛେ, ଫୁଲ୍ ଲାଗୁଛେ, ଫଲ୍ ବି ବଢ଼ିଆ ଲାଗି ବସଲାନ। ଏଟା ଦେଖୁନ୍, ଫୁଲ୍ ମାନେ ଅଛେ ଏଇଟା, ଇ ସାଇଡ଼୍‌ରେ ଫୁଲ୍ ଲାଗିଛେ। ସବୁଥିରେ ଏନ୍ତା ଫଲ୍ ଲାଗି ବସଲାନ। ଯେନ୍ ଗଛେ ବି ଦେଖମା, ଏନ୍ତା ଫଲ୍ ଦିଶବା। ଦେଖୁନ୍, ଏଇଟା ଦେଖୁନ୍, ଏଇଟା ଦେଖୁନ୍, ଆଠଟା 10ଟା ପ୍ରତ୍ୟେକ ଗଛେ ଅଛେ। ଏଇଟା ଇଆଡ଼େ ସେମି ଅଛେ ଫ୍ରେଣ୍ଡ। ଦେଖମା ଇଆଡ଼େ ବି, ଇଆଡ଼େ ଯେନ୍ ଆଡ଼େ ବି ଦେଖମା, ଇଆଡ଼େ ଦେଖଲେ ବି ସେନ୍ତା ଫଲ୍ ଲାଗିଛେ, ଦେଖୁନ୍। ଆର୍ ଗୁଟେ ଲାଇନ୍‌କେ ଯିମା ବି ସେନ୍ତା ଫଲ୍ ଲାଗିଛେ। ସେମ୍। ଏଇଟା ଦେଖୁନ୍, ଏଇଟା ଦେଖୁନ୍। କାଲି ଇଟା ଫାର୍ଷ୍ଟ ହାରଭେଷ୍ଟିଂ ହେବା। ଅବଶ୍ୟ ଗୁଟେ ହାରଭେଷ୍ଟିଂ ସରିଗଲାନ ଯେ, ଏଟା ଫାର୍ଷ୍ଟ ଫଲ୍ ମାନେ ଫଲିଥିଲେ ସେଟା। ଏଇଟା ଦେଖୁନ୍, ସବୁ ଗଛେ ସେମ୍ ଫଲ୍ ଲାଗିଛେ। ଏଇଟା ଦେଖୁନ୍, ଏଟା ବର୍ଷାରେ ପତର୍ ମାନେ ସବୁ ଏନ୍ତା ହେଇଯାଉଛେ। କେନ୍ ମେଡିସିନ୍ ଦେଲେ ଠିକ୍ ହେବା ଟିକେ।